ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କୁ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଏଇଟା କାଲିଠାନୁ ଦେଖୁନ୍, ମୁଗ ବତୁରେଇକି ରଖିଥିଲି, ଧୁଇ ଧୁଆକି ରଖିଥିଲି, ଟିକେ ଟିକେ ଗଜା ବାହାରି ପଡ଼ିଛି, ଜାଣିକିରି ଗଜା କରିଛି। ଏଇଟା ଖାଇବାର୍ ଲାଗି କରିଥାଏ ତ, ଖାଇବାର୍ ଲାଗି ମନ୍ ନାଇଁ କଲେ, ଏନ୍ତା ଏଇଟା ପରଟା କରିଦିଏଁ ବୋଇଲି। ଆଉ ହେଟା ଅଦା, କଞ୍ଚା ମିର୍ଚା, ଗୋଲମରିଚ, ଜିରା ଟିକେ ଦେଇକିରି ବାଟି ଆଣଲି। ବି ଭଲ୍ ଲାଗେ କଲେ। ହେଟାକୁ ସବୁକୁ ପାଣି ନାଇଁ ଦେଇକିରି ବାଟି ଆଣଲି, ଟିକେ ଯେ 2-3 ଚାମଚ ପାଣି ଦେଇକିରି ବାଟି ଆଣଲି, ଆଉ ଯେତ୍କି ଅଟା ଲାଗ୍ଲା ସାନିଦେଲି ହେଟା। ଏଟା ତାର୍ ସାଙ୍ଗେ ଚଟନି କରବାର୍ ଲାଗି ହେଟା ପୁଦିନା ପତର୍ ଆଉ ସବୁ ଦେଇଛେଁ ହେଟା। ଦେଖୁନ୍, ଚଣା ଡାଲି ଭାଜ୍ଲାଟା, କଞ୍ଚା ମୁଗଫଲି ଦେଇଛେଁ, ଆଉ ପାତଲ୍ଘଣ୍ଟା, ନଡ଼ିଆ ଟିକେ ଥିଲା ଦେଇଛେଁ, ଜିରା ଦେଇଛେଁ, ଆଉ ସବୁକୁ ଏଟା ବାଟିକିରି ଆଣିଛେଁ। ଦେଖୁନ୍, ଅଟାଟା ଏଟା ସଫ୍ଟ ହେଇଗଲାନ, ଟିକେ ଢାପିକି ରଖିଦେଇଥିଲି। ଇହାଦେ ପରଟା କର୍ମା। ଏଟା ଭଲ୍ ଲାଗ୍ସି ଏନ୍ତା ପରଟା କରିକି ଖାଇଲେ, ଦେହ ଲାଗି ବି ଭଲ୍, ହେଲ୍ଥ ଲାଗି ଭଲ୍ ହେବା। ଗଜା ମୁଗଟା ବାଟିକି କରିଛେଁ, ହେଲ୍ଦି ପରଟା ଏଇଟା। ଗଜା ମୁଗର କେତେ ପ୍ରକାର ସାର ଅଛି, ତ ସମସ୍ତେ ଜାଣୁଛନ୍। ଖାଲି ମୁଗଟା ସବୁଦିନ ଖାଇବାର୍ ଲାଗି ବି ଭଲ୍ ନାଇଁ ଲାଗେ, ହେଥିଲାଗି ମଝି ମଝି ମୁଇଁ ଏନ୍ତା କରିଦେସି। ଦେଖୁନ୍ କେନ୍ତା, କିଛି କଷ୍ଟ ନାଇଁ, ଖାଲି ବାଟି ଆଣବେ ଟିକେ, ସବୁ ମିଶେଇକରି। ଲେସୁନ୍ ଦେଲେ ବି ଭଲ୍ ଲାଗ୍ସି, ମୁଇଁ ଲେସୁନ୍ ନାଇଁ ଦେଇ, କାଏଁ ଲାଗି ବେଲେ ଟିକେ ବେଶୀ ହେଭି ହେଇଯିବା ବୋଇଲି, ସବୁ ପ୍ରକାର ଦେଇଛିଁ, ନାଇଁ ଦେଲେ ବି ଭଲ୍ ଲାଗ୍ସି। ଅଦା ଦେଇକିରି, ଅଦା, କଞ୍ଚା ମିର୍ଚା, ଗୋଲମରିଚ ଦେଇକି କଲେ ବି ଭଲ୍ ଲାଗ୍ସି। ସାଧା ସିମ୍ପୁଲ୍ ତ, ବେଶୀ କିଛି ପରିଶ୍ରମ ନାଇଁ, କିନ୍ତୁ ହେଲ୍ଦି ଜିନିଷଟା ଗଜା କରିକି ଖାଇଲେ ବେଶୀ ଭଲ୍ ନା ମୁଗଟା। ଦେଖୁନ୍, ଏଟା ପରଟା କରିଦେଇଛି। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍ ଟିକେ। ଆଉ ସବସ୍କ୍ରାଇବ୍ ନାଇଁ ବଢ଼ବାର୍ ଭଲ୍ କି, ଟିକେ ଦେଖିକି ଫୁଲ୍ ୱାଚ୍ କରୁନ୍ ଆଉ ସେୟାର ଟିକେ କରୁନ୍। ଦେଖୁନ୍, ଏଟା ରିଫାଇନ୍ରେ କରିଛି ମୁଇଁ, ଘିଅ ନାଇଁ ଦେଇ। ଗାଈ ଘିଅରେ କଲେ ବି ଭଲ୍ ଲାଗେ, କିନ୍ତୁ ନାଇଁ ଦେଇ, ମୁଇଁ ରିଫାଇନ୍ରେ କରିଛି। ଏଟା ପ୍ରଥମ ପରଟାଟା ହେଟା ଗାଈ ଲାଗି ରଖିଦେଲି। ଏଟା ତାପରେ ଖାଏମୁ। ମୁଇଁ ଯେନ୍ଟା ପ୍ରଥମ କରି ରାନ୍ଧେ କି ପ୍ରଥମ କରି ଷ୍ଟାର୍ଟ କରେ, ସେଟାକୁ ଗାଈକୁ ହିଁ ଦିଏ। ଯାହା ବି ଜଳଖିଆ କରେ, ଗାଈକୁ ପ୍ରଥମ ଟିକେ ଆଗ ଦେଇଦିଏ। ବସ୍, ସେଟା ଅଭ୍ୟାସ ରହିଯାଇଛି। ଆଉ ତାପରେ ସବୁ ପରଟା ଗୁଡ଼ା କରିଛି। ଆମେ 2 ଜଣ ଖାଇବାର୍ ଲାଗି ଯେତ୍କି ଲାଗ୍ଲା, ଚାର୍ ପାଞ୍ଚଟା କରିଛି ପରଟା, ବେଶୀ ନାଇଁ କରି। ଯାହା ବଲଲା ଅଟା ରଖିଦେଇଛି। ଏଟା ସବୁ ପରଟାକୁ କରିକିରି ରଖିଦେଇଛି। ଦେଖୁନ୍, ଏଟା।